ଜୁହାର, ଜୟ ମା ସମଲେଇ, ହର ହର ମହାଦେବ। ଫେର୍ ଥରେ ସ୍ୱାଗତ କରୁଛେ ମୋର୍ ଆଉ ଗୁଟେ ବ୍ଲଗ୍‌ରେ। ଇଆଡ଼େ ଦେଖ ତ ହୋ, ଇଟା ଆସିଗଲେନ ଆମର୍ କୁନୁଆ ମାନେ ଖାଇବାର୍ ଲାଗି। ଦୁଇ ତିନି ପଟ ରୁଟି ଦେଇଥିଲି ଯେ ବକ ବକ ଖାଇ ପକାଲେ କୁଆ ମାନେ। କେତେ ଅବସ୍ଥା ହେଇଛେ ଆମର୍ ଘର୍ ଦେଖ ତ ହୋ। ଦିୱାଲୀ ପାସ୍କେ ଆଇଲାନ, ଘର୍ ଘୁରି ସଫା ନି କଲେ ହେବା କେଁ? ଘରର୍ ଅବସ୍ଥା ଦେଖିକରି ମୁଇଁ ବାହାରି ଆସି କଲର୍ ନେଇ ମାର୍କେଟକେ। ଲେକିନ୍ ମାର୍କେଟକେ ଗଲା ବେଲେ ବି ତ ପେଟ୍ରୋଲ ଦରକାର ଗାଡ଼ିରେ ହୋ, ହେଥିର୍ ଲାଗି ପହଲା ମୁଇଁ ପଲେଇ ଗଲି ପେଟ୍ରୋଲ ପମ୍ପକେ ପେଟ୍ରୋଲ ଭରି। ପେଟ୍ରୋଲ ଭରି ଭୁରା ସାରିଲା ପରେ ଆମେ ବାହାରି ଗଲୁ ମାର୍କେଟକେ। ମାର୍କେଟନୁ ମୁଇଁ ପାଞ୍ଚଟା କଲର୍, ପିଙ୍କ କଲର୍ ଆନି ପକାଲି, ଆଉ ତାପରେ ଦିଆ 20ଟା ଆନି ପକାଲି, ଆଉ ଗୁଟେ ଚୁନା ଆନି ପକାଲି ଘରର୍ ଲାଗି, ଆଉ ଗୁଟେ ପ୍ଲାମର। ସେନୁ ମୁଇଁ ବାହାରି ଯାଏସି ମଜଦୁରୀ କରି। ମଜଦୁରୀ କରି ମାନେ ଘରର୍ ଲାଗି ମ୍ୟାଟ୍ ଆନି, ଯେନ୍ଟା କି ଘରେ ଟିକେ କାମ୍ ଥିଲା ମ୍ୟାଟ୍‌ର। ଇ ପିଲା ତାର୍ ଘର ବାହାରେ ଛେରା ଦଉଥିଲା, ମତେ ଦେଖଲା କି ପଲେଇ ଗଲା। ତାର୍ ପରେ ମୁଇଁ ପହଞ୍ଚି ଗଲି ଜଙ୍ଗଲକେ ମ୍ୟାଟ୍ ନେଇ। ଦେଖ, ପହଞ୍ଚିଲା ପରେ ଜଙ୍ଗଲ ଏରିଆ। ତାର୍ ପରେ ଚାଲୁ ହେଇଗଲା ମ୍ୟାଟ୍ କୁଡ଼ା। ଦେଖ କେତେ ମେହନତ କରୁଛେଁ, ଘରର୍ ଲାଗି କରବାର୍ କେ ପଡ଼ସି, କାଣା କରବ? ଏକଲା ଲୋକ୍ ଥିଲେ ଏନ୍ତା ହିଁ ହେସି। ମ୍ୟାଟ୍ କୁଡ଼ି ସାରଲି, ବସ୍ତାରେ ଭରେଇ ଦେଲି ମ୍ୟାଟ୍‌କେ। ଆଜି ଏନ୍ତା ଲାଗୁଛେ କି ବହୁତ ମେହନତ କରିଦେଲି, କାଏଁ କି ଏନ୍ତା କାମ ବହୁତ ଦିନ ପରେ ମୁଇଁ କଲି। ତାର୍ ପରେ ମୁଇଁ ଘରକେ ପଲେଇ ଆଇଲି। ଘରକେ ଆଇଲା ପରେ ଦେଖଲି ଯେ ଇ ଗାଏଟା ମତେ ଜଗିଛେ ବାଟେ ଆମର୍ ଘର ବାହାରେ। ଡ୍ରେସ୍ ଚେଞ୍ଜ କଲା ପରେ ମୁଇଁ ଦେଖଲି ଯେ ମୋର୍ ବି ବାଇସେପ୍ ଅଛେ, ତାର୍ ସୁଗେ ବାହାରି ଯାଇଛେ ବାଇସେପ୍। ମୁଇଁ ହେନ୍ତା କିଛି ତ ନି କରେ, ଜିମ୍ ଜୁମା କି କିଛି ନି କରେ, ତାର୍ ସୁଗେ ବାହାରି ଯାଇଛେ। ତାର୍ ସାଙ୍ଗେ ସାଙ୍ଗେ ମୋର୍ ପେଟ୍ ବି ବାହାରି ଯାଇଛେ। ଦେଖ, ଆଜିର୍ ଲାଗି ଏତ୍କି, ଫେର୍ ଦେଖା ହେମା ଆଉ ଗୁଟେ ଭିଡିଓରେ। ସମସ୍ତଙ୍କୁ ଧନ୍ୟବାଦ।